ସୋ ହେଲୋ ଗାଇସ୍, ମୋର୍ ଦୁପହରିଆ ବ୍ଲଗ୍ ନ ତ ଆପଣମାନେ ବି ସ୍ୱାଗତ କରୁଛେଁ। ତ ଯେନ୍ ହିସାବେ ମୁଇଁ ଦେଖି ପାରୁଥିବ, ଆପଣମାନେ ବି ଦେଖି ପାରୁଥିବ, ଯେନ୍ ହିସାବେ ମୁଇଁ ଯାଇଛେଁ ଏଇଟା ବେଲକଣ୍ଡି ଗାଁକେ। ତ ଯେନ୍ ହିସାବେ ବର୍ଷା ହଉଛେ ଆର୍ ବେଲକଣ୍ଡି ଗାଁ ଅଧା ବୁଡ଼ି ଗଲାନ ବେଲେ ତମେ ବି ଦେଖି ପାରୁଥିବ। ତ ଯେନ୍ ହିସାବେ ଲୋକ୍ ହେଇଛନ୍ ଯେ ବେଲକଣ୍ଡି ବଜାର ବସବା ବୋଲି ଭାବୁଥିନି। ତ ଆପଣମାନେ ବି ଦେଖି ପାରୁଥିବ ଯେନ୍ ହିସାବେ ଏଇଟା ଲୋକ୍ ହେଇଛନ୍ ଆର୍ ଯେନ୍ ହିସାବେ କରୁଛନ୍ ଯେ, ତ ଯେନ୍ ହିସାବେ ଏଇଟା ଗାଡ଼ି ମଟର ବି ଆସା ଯା ହଉଛେ, କାଏଁ ଯେ ବେଲେ ପାନି ଟିକେ କମ୍ ହଉଛେ, ତ ଜଲ୍ଦି ଜଲ୍ଦି ପଲେଇ ଆଉଛନ୍। ଆର୍ ବଡ଼ ବଡ଼ ୟୁଟ୍ୟୁବର ମାନେ ବି ଆସିଛନ୍ ଆର୍ ସୁଟିଂ କରବାର୍ କାଜି, ବ୍ଲଗ୍ ମାନେ ବନାବାର୍ କାଜି। ତ ମୁଇଁ ବି ଛୋଟିଆ ଗୁଟେ ୟୁଟ୍ୟୁବର ଏ, ତ ଯେନ୍ ହିସାବେ ମୋର୍ ବି ହେତେ ଫଲୋୱର୍ସ ନେନ କି ମୋର୍ ଏତେ ସବସ୍କ୍ରାଇବର ନେନ, ତ ଫିର୍ ବି ମୁଇଁ ଭିଡ଼ିଓ ଟିକେ ବନାବାର୍ ଚେଷ୍ଟା କରସି। କାଏଁ ଯେ ବେଲେ ଲୋକ ତ ହସ୍ଲେ କିଛି ପ୍ରୋବ୍ଲେମ୍ ନାଇଁ ହୁଏ, ବାକି ମତେ କିଏ ହସ୍ଲେ କି କାଣା ପ୍ରୋବ୍ଲେମ୍ ହେଲେ କି ମତେ ବି କିଛି ପ୍ରୋବ୍ଲେମ୍ ନାଇଁ। ତ ସେ ହିସାବେ ଆମେ ଇଟା ଭିଡ଼ିଓ ବନାଲେ ଆମକେ ଏକା ବେଷ୍ଟ ଅଛେ। ତ ଯେନ୍ ହିସାବେ ଯେନ୍ କଥା ଯେନ୍ ଲୋକ୍ କହୁ, ମୋର୍ କିଛି ପ୍ରୋବ୍ଲେମ୍ ନାଇଁ ହୁଏ। ତ ଯେନ୍ ହିସାବେ ଦାଦା ମାନେ ଗାଡ଼ି ମାନେ ଧୋଉଛନ୍ ଆର୍ ଗାଡ଼ି ମାନେ ଯେନ୍ ହିସାବେ ସ୍ପିଡ୍ ନ ପଲେଇ ଯାଉଛନ୍ ତ ନାଇଁ କୁହନ, ପାଗଲ୍ ହେଇଯିବ। ତ ଯେନ୍ ହିସାବେ ଇ ଗାଡ଼ି ଗୁଟେ ଯେନ୍ ହିସାବେ ଦାଦା ଧୋଉଛନ୍ ଯେ ତ ନାଇଁ କୁହନ, ପାଗଲ୍ ହେଇଯିବ। ତ ପାଏନ୍ ବି ଆଗ୍କେ ବେଶୀ ବଢ଼ିତେ ଲାଗଲା ବେଲେ ଆମେ ଟିକେ ପଛକେ ପଛକେ ପଲେଇତେ ଯାଉଛୁଁ, କାଏଁ ଯେ ବେଲେ ହସା ବି ଲାଗୁଛେ ଆର୍ ଗିର୍ଦା ବି ଲାଗୁଛେ। କାଏଁ ଯେ ବେଲେ ଯେନ୍ ହିସାବେ ପାଏନ୍ ହଉଛେ ତ ଆମକେ ଟିକେ ହସା ଲାଗୁଛେ, ବାକି ଚାଷୀ ମାନକେ କାନ୍ଦି ଲାଗୁଥିବା, କାଏଁ ଯେ ବେଲେ ଏତେ ଚାଷ୍ ଏତେ କାଣା ବୁଡ଼ି ଯାଇଛେ। ତ ସେଥିର୍ଲାଗି ତ ମୋର୍ ଦାଦା ଗୁଟେ ଆସ୍ଲା ଆର୍ ଯେନ୍ ହିସାବେ ମତେ ଟିକେ ଟାର୍ଗେଟ୍ ଦଉଛେ ଆର୍ ପାର୍ ଟିକେ ପଡୁଛେ, ହଁ ଠିକ୍ ଅଛେ, ପଳା ଟିକେ ଦାଦା ବଇନି, ଠିକ୍ ଅଛେ, ହଁ କହନି। ତ ଯେନ୍ ହିସାବେ ମୋର୍ ବାବୁ ମାନେ ବି ସୁଟିଂ ସୁଟାଂ କରବାର୍ ଧରଲେ ବେଲେ ମୁଇଁ ଟିକେ ଆର୍ କାଣା, ମୁଇଁ ଟିକେ କ୍ୟାମେରା ଟିକେ କିନ୍ଦ୍ରେ ଦେନି ଆର୍ ଦେଖେଇଦେନି ସେ ଲୋକକେ। ତ ଯେନ୍ ହିସାବେ ଗାଡ଼ି ମଟର ଧୋଉଛନ୍ ଯେ ତ ପାଗଲ୍ ହେଇଯିବ। ଯେନ୍ ହିସାବେ ପାଏନ୍ ହେଇଛେ ତମେ ବି ଦେଖି ପାରୁଥିବ, ଯେନ୍ ହିସାବେ ଇଟା ମାନେ ହଉଛେ ଯେ। ତ କାଣା ହଉଛେ ଇଟା କାଣା ଆଜିକାଲିର୍ ପାଏନ୍ ପୁନା ବର୍ଷା ବର୍ଷି ତ ନାଇଁ କୁହନ, ବାକି ଚାଷୀ ମାନେ ଏତେ କାନ୍ଦୁଥିବେ ଯେ ନାଇଁ କୁହନ, କାଏଁ ଯେ ବେଲେ ତାମାନେ କେତେ କନ୍ତର୍ ସୁଧ ଆନିକରି ବି ପଇସା ପଲା ପୁଲି ଧାନ୍ ଧୁନି ରୁଉଛନ୍। ତ ସେଥିର୍ ଲାଗି ତ ଇନ ପରେ ଟ୍ରାକ୍ଟର ଟୁକ୍ଟର କାଣା ମାନେ ବୁଡ଼ି ଯାଇଛେ, JCB ବୁଡ଼ି ଯାଇଛେ ବୋଲୁଥିଲେ, ତ ସେଠାନ୍କେ ଆର୍ ଯାଇ ନି ହୁଏନ, କାଏଁ ଯେ କି ବୋଲେ ପାଏନ୍ ବର୍ଷା ବେଶୀ ହେଇଯାଇଛେ, ତ ସେଥିର୍ ଲାଗି। ତ ଲୋକମାନେ ବି ପଲାବାର୍ ଧରୁଛନ୍, କାଏଁ ଯେ ବୋଲେ ଡେଗି ଡୁଗା ନାଇଁ ପାରତନ, ଇନ ବେଶୀ ପାଏନ୍ ହଉଛେ ଆର୍ ଟିକେ ଟିକେ ବଢୁଛେ। ତ ମୁଇଁ ଆସ୍ଲା ବେଲକେ ଇନ ପାଏନ୍ ନି ଆସୁଥିଲେ, ଏବେ ବି ପାଏନ୍ ଆସୁଛେ। ତ ଲୋକମାନେ ଯେନ୍ ହିସାବେ ଦେଖି ଆସୁଛନ୍ ତ ଯେ ପାଗଲ୍ ହେଇଯିବ। ତମେ ବି ଦେଖି ପାରୁଥିବ ଏତେ ଲୋକମାନେ ଆସୁଛନ୍। ତ ଇଟା ଆମର୍ ଗାଁନୁ ବି ବେଶୀ ଲୋକ୍ ଆସୁଛନ୍ ଆର୍ ଆମର୍ ଇଆଡ଼ର୍ ଲୋକମାନେ ବି ବେଶୀ ଅଛନ୍, ବେଲଖଣ୍ଡି ଗାଁର୍ ଲୋକମାନେ ବି ଆସୁଛନ୍। କାଏଁ ଯେ ବୋଲେ ତାକର୍ ଚାଷ୍ ବାଡ଼ି ବେଶୀ ଦେଖି ଆସିଛନ୍। ତ ସେ ହିସାବେ ଇଟା ଯେନ୍ ହିସାବେ ଲୋକମାନେ ଆସୁଛନ୍ ଯେ ତ ପାଗଲ୍ ହେଇଯିବ। ଗାଡ଼ି ମଟର ତ ଧୁଇବାର୍ ନାଇଁ ଛାଡ଼ବାର୍ ନ କେବେ ବି। ତ ରାସ୍ତାଘାଟେ ଭେଟ୍ ଘାଟ୍ ହଉଥିଲେ ଯେ ତ ଇ ବବା ଗୁଟେ ମନା କଲେ ଆର୍ ଯେନ୍ ହିସାବେ କହୁଥିଲେ ରାସ୍ତାଘାଟେ ଭେଟ୍